ଆଜକା କୋସଲି ସ୍ୱାଦରେ ସଜନା ବରା ବନା ହେଇଛେ। ପୁରା ହେଲ୍ଦି ରେସିପିଟେ। ମୁନଗା ବରା ବି କହିପାରବେ, ସଜନା ବରା ବି କହିପାରବେ। ଆମେ ତ ଇଟା ମୁନଗା ଶାଗ୍ କହେସୁଁ, ଆଉ ଅଧା ଜଣ ସଜନା ଶାଗ୍ ବି କହେସନ୍। ସଜନା ଶାଗ୍‌ରେ ଆଜକା ଆମେ ବରା ବନାମା। ସବକେ ରିନାର ଜୁହାର, ମୁଇଁ ରିନା, ମୋର୍ ଚ୍ୟାନେଲ୍ କୋସଲି ସ୍ୱାଦକେ ଆପଣମାନକେ ସ୍ୱାଗତ କରୁଛେଁ। ମୁଇଁ ଇ ରେସିପି ଆଜକା କେନ୍ତା କରି ବନେଇଛେଁ ଯେ, ଚାଲୁନ୍ ତାର୍ ପ୍ରୋସେସଟା ଆମେ ଦେଖିନେମା। ଦେଖୁନ୍, ଇଟା ମୁନଗା ଶାଗ୍‌କେ ମୁଇଁ ଆଗରୁ ବାଛି ବୁଛା ଦେଇଛେଁ। ଇଟା ବାଛବାଟା ତ ସମସ୍ତେ ଜାନିଛନ୍। ଇହା ତ ପୁରା କଅଁଲି ଶାଗ୍ ମାନେ ଆସୁଛେ। ଇଟାକେ ତାର୍ ବାଛି ବୁଛା କରି ମୁଇଁ ଭଲ୍ କରି ଧୁଇ ଧୁଆ କରି ରଖିଛେଁ। ତାର୍ ପରେ ଦେଖୁନ୍, ଏଥିରେ ମସଲା ଗୁଟେ ବନାମା ଆମେ। ଏଥିରେ ମୁଇଁ ଇଟା ଅରୁଆ ଚାଉଲ୍, ମିର୍ଚା ଗୁଟେ, ଜିରା ଆଉ ଲେସୁନ୍ ନେଇଛେଁ। ମିର୍ଚାଟା ନିଜର୍ ଟେଷ୍ଟ ହିସାବେ ବାଲାନ୍ସ କରବେ। ଇହାଦେ ଇ ସବୁକେ ଆମେ ପିସେଇଦେମା। ବହୁତ କମ୍ ପାଏନ୍ ଦେଇକରି ଏଟାକେ ପିସାମା। ଅତି ବେଶୀ ପାଏନ୍ କର୍ମା ବେଲେ ତାର୍ ମାନେ ସେ ବରା କଲା ବେଲକେ ଧରେନି। ହେଥିରେ ଟିକେ କମ୍ ପାଏନ୍ ଦେଇକରି ଏଟାକେ ପୁରା ଫାଇନ୍ ପେଷ୍ଟ ବନେଇଦେମା। ପିସେଇ ସାରିଲା ପରେ ଦେଖୁନ୍, ଇହାଦେ ସବୁକେ ଏଥିରେ ମୁଇଁ ଇଟା ରୁକି ଦେଇଛେଁ। ବେଶୀ ପାଏନ୍ ନି କରବେ, ବେଶୀ ପାଏନ୍ କଲେ ନିକେ ଧରେନି। ହେଥିଲେ ମୁଇଁ ଦେଖୁନ୍ ପୁରା ତାର୍ ମାନେ ଟିକେ ବହଲା ରଖିଛେଁ। ଆଉ ଏଥିରେ ଇହାଦେ ଏଟା ହୁଇଲ୍ ଆଉ କଞ୍ଚା ମିର୍ଚା ଦୁଇଟା କାଟିଥିଲି, ସେଟା ଦେଇଛେଁ। ପିସାଲା ବେଲକେ ବି ଗୁଟେ ଦେଇଛୁଁ, ଆଉ ଏଇଟା କଞ୍ଚା ମିର୍ଚା ଦୁଇଟା ମୁଇଁ କାଟିଥିଲି। ନିଜର୍ ଟେଷ୍ଟ ହିସାବେ ଏଟାକେ ବାଲାନ୍ସ କରବେ। ତାର୍ ପରେ ଏଇଟା ମୁଇଁ ଆଲୁ ଗୁଟେ ସିଝେଇ କରି ଆଗରୁ ରଖିଥିଲି, ସେଟାକେ ଦେଇ ଦେଇଛେଁ। ଆଲୁକେ ଯଦି ଦେବାର୍ ଲାଗି ନି ଚାହୁଁନ୍ ବେଲେ ସ୍କିପ୍ ବି କରିପାରବେ, ବାକି ଆଲୁ ଦେଲେ ଟିକେ ଭଲ୍ ହିସାବେ ବାଇଣ୍ଡିଂ ହେସି। ତାର୍ ପରେ ଇହାଦେ ହଲ୍ଦି ଟିକେ ଏନେ ଦେଇଛେଁ ଆଉ ନୁନ୍ ଦେଇଛେଁ। ଯେନ୍ତା ଏଥିରେ ନୁନ୍ ଲାଗ୍ବା ହେନ୍ତା ହିସାବେ ଏନେ ନୁନ୍ଟା ଦେଇଦେମା। ତାର୍ ପରେ ଦେଖୁନ୍, ଏଇଟା ମୁଇଁ ବେସନ୍ 1 ଚାମଚ ଦେଇଛେଁ। ଯଦି ବି ଟିକେ ପାଏନ୍ ପୁନା ହେଇଥିବା ବେଲେ ବେସନ୍ ଦେମା ବେଲେ ପୁରା ଆଡ଼ଜଷ୍ଟ ହେଇଯିବା। ଆଉ ଯଦି ଜହ ପାଏନ୍ ଟିକେ ଲାଗୁଥିବା ବେଲେ ବି ନିକେ ଆଉ 1 ଚାମଚ ବେସନ୍ ବି ଇନେ ଆଡ଼୍ କରିପାରବେ। ତାର୍ ପରେ ଇହାଦେ ପୁରା ଭଲ୍ କରି ଏନ୍ତା କରି ହାତେ ପୁରା ଚକଟି ଦେଇକରି ଇଟାକେ ମିଶେଇ ଦେମା। ପୁରା ଭଲ୍ କରି ଚକଟିବାର ଅଛି ଇଟାକେ, ଯେନ୍ତାକି ସବୁ ମସଲା ମୁସଲି ମିଶିଯିବା। ଦେଖୁନ୍, ଇହାଦେ ପୁରା ମୁଇଁ ଭଲ୍ କରି ଇଟାକେ ମିଶେଇ ଦେଇଛେଁ। ଇହାଦେ ଏନ୍ତା କରି ତାର୍ ମାନେ ହାତେ ଟିକେ ନେମା ଆଉ ଗୋଲ୍ କରି ଦେଖମା। ଦେଖୁନ୍, ମୁଇଁ ଏନ୍ତା କରି ଇଟା ହାତେ ଟିକେ ନେଇଛେଁ ଆଉ ଇଟାକେ ତାର୍ ମାନେ ବରା ବାଗିର୍ କରି ଦେଖୁଛେଁ। ଦେଖୁନ୍, ଆରାମସେ ବରାଟା ରେଡ଼ି ହେଇଯାଉଛେ। ଚାଲୁନ୍, ନେକ୍ସଟ ପ୍ରୋସେସ୍‌କେ ଯିମା। ତାର୍ ପରେ ମୁଇଁ ଇଟା ଗ୍ୟାସ୍‌ରେ ଗୁଟେ ତାୱାଟେ ଗରମ କରିଛେଁ। ସେଥିରେ ଇହାଦେ ରିଫାଇନ୍ ତେଲ୍ ଦେମି, 2ରୁ 3 ଚାମଚ ହେବା। ଯଦି ନନ୍‌ଷ୍ଟିକ୍‌ର ପ୍ୟାନ୍ ଥିବା ବେଲେ ବି ସେଥିରେ ବି ଇଟା କରିପାରବେ। ବାକି ମୁଇଁ ଲୁହାର ତାୱା ଇଟା ନେଇଛେଁ। ଆଉ ଲୌହ ଅଂଶ ଟିକେ ଗଲେ ବି ଦେହର୍ ଲାଗି ଭଲ୍ ଏ। ଆଉ ତାୱାରେ କର୍ମା ବେଲେ ଜହ ଟେଷ୍ଟ ଆଏସି, ହେଥିଲାଗି ମୁଇଁ ଇଟା ତାୱାରେ 3ରୁ 4 ଚାମଚ ହେବା ତେଲ୍ ଦେଇଦେଲି। ଆଉ ତାର୍ ପରେ ଇହାଦେ ସବୁକେ ଇଟା ଟିକେ ଏନ୍ତା କରି ଫେଲେଇ ଦେଇଛେଁ। ତେଲ୍ ତ ଗରମ ହେଇଗଲାନ, ଇହାଦେ ଟିକେ ଟିକେ କରି ଇଟାକେ ନେମା ଆଉ ଏନ୍ତା କରି ତାର୍ ମାନେ କରିଦେମା। ଆଉ ବରା ବାଗି ଏଥିରେ ଦେଇକରି ବି ଏନ୍ତା କରି ସେପ୍ କରିପାରମା। ଯେନ୍ତା ପସନ୍ଦ ଲାଗୁଛେ ହେନ୍ତା ହିସାବେ କରବେ, ଆଉ ଯେତ୍କି ସାଇଜ୍ ବି ନିଜର ଚଏସ୍ ହିସାବେ କରବେ, ଛୋଟ୍ ବଡ଼୍ ନିଜର ପସନ୍ଦ ହିସାବେ ଏଟାକେ କରିପାରବେ। ଯେତ୍କି ସାଇଜ୍ କରମି ବେଲେ ବି ଇଟା ହେବା। ଆଉ ଟିକେ ବଡ଼୍ କରବାର୍ ଲାଗି ଚାହୁଁଛନ୍ ବେଲେ ବି ବରାକେ ଆଉ ଟିକେ ବଡ଼୍ କରିପାରବେ। ଦେଖୁନ୍, କେତେ ସୁନ୍ଦର ହେଇକରି ଆମର୍ ସବୁ ବରା ରେଡ଼ି ହେଇଯାଉଛେ। ଏଥିରେ ଆରାମସେ ଏନ୍ତା କରି ଥୁଇ ଦେବେ ଆଉ ଗ୍ୟାସ୍‌ର ଫ୍ଲେମ୍‌କେ ମିଡ଼ିୟମ୍‌ରେ ରଖିଥିବେ ବେଲେ ଆରାମସେ ଭିତର୍ ବି ସିଝିଯିବା ଆଉ ବରା ବି ଆମର୍ ପୁରା କ୍ରିସ୍ପି ହେଇକରି ରେଡ଼ି ହେବା। ତାୱାରେ ଯେତ୍କି ଧରବା ବରା, ହେନ୍ତା ହିସାବେ ଇନେ ବରାଟା ଦେବେ। ଆଉ ମୁଇଁ ଦେଖୁନ୍ ଏତ୍କି ନଏଟା ରଖିଛି, ଅତି ବେଶୀ ଦେଲେ ତ ଜାଗା ନି ହୁଏ, ହେଥିର୍ଲାଗି ଏତ୍କି ନଏଟା ଦେଲି। ଆଉ ତାର୍ ପରେ ଢାପନିକେ ଢାପି ଦେଇଛେଁ। 1ରୁ 2 ମିନିଟ୍ ବସାଲା ପରେ ଇହାଦେ ମୁଇଁ ଇଟାକେ ଲେହେଟେଇ ଦଉଛେଁ। ମଝିରଟା ଯେନ୍ତା କରି ହେଲେ ବି ଟିକେ ଆଘୋ ହେଇଯାଏସି ବେଲେ ସେଟାକେ ଆଘୋ ଲେହେଟାଲି, ଆଉ ଯେନ୍ଟା ନି ହେଇଥିବା ସେଟାକେ ନି ଲେହେଟାବେ। ଆଉ ଟିକେ ହେବାର୍ ବାଗିର୍ ହେଲେ ଯେ ତାପରେ ଏଟାକେ ଲେହେଟାବେ। ସବୁକେ ଏନ୍ତା କରି ଲେହେଟେଇ ଦେମା। ପତଲା ଯଦି କରିଥିବେ ବେଲେ ଆଉ ଟିକେ ଜଲ୍ଦି ହେଇଯାଏସି, ଟିକେ ମୁଟା ରଖ୍ବେ ବେଲେ ଟିକେ ଡେରି ଲାଗ୍ସି। ଦେଖୁନ୍, ଇହାଦେ ସବୁ ତାର୍ ମାନେ ବରାକେ ମୁଇଁ ଏଇଟା ଏନ୍ତା କରି ଲେହେଟେଇ ଦେଇଛେଁ। ବରାକେ ଆଉ ଟିକେ ଯଦି କ୍ରିସ୍ପି କରବାର୍ ଲାଗି ଚାହୁଁଛନ୍ ବେଲେ ଆଉ ଟିକେ ଥରେ ଦୁଇଥର ଏଟାକେ ଲେହେଟେଇ ପାରବେ। ବାକି ମୁଇଁ ଏତ୍କିରି ବତରେ ଏଟାକେ ରଖିଛେଁ। ଆଉ ଯେନ୍ଟା ହେଇଯିବା ତ ସେଟାକେ କାଢ଼ି କାଢ଼ି ଦେବେ, ଆଉ ଯେନ୍ଟା ନି ହେଇଥିବା ସେଟାକେ ମଝିକେ ଆନବେ, ଆଉ ଏନ୍ତା କରି ଲେହେଟା ପୁଲଟା କରିଦେବେ। ଆଉ ଯେତ୍କି ବେଲ୍ ତକ୍ କ୍ରିସ୍ପି ନି ହେବା, ହେତ୍କି ବେଲ୍ ତକ୍ ଏଟାକେ ଏନ୍ତା କରି ଲେହେଟେଇ କରି ଆର୍ ଘାଏ ଘାଏ ସେକିଦେବେ। ଦେଖୁନ୍, ଇହାଦେ ଆମର୍ ସବୁ ବରାଟା ରେଡ଼ି ହେଇଗଲାନ। ମୁଇଁ ଏତ୍କିରି ବତରେ ବରାକେ ରଖିଛେଁ। ନିଜର୍ ପସନ୍ଦ ହିସାବେ ଇଟାକେ ତାର୍ ମାନେ ଆଉ ଟିକେ ଲାଲ୍ କରବାର୍ ଲାଗି ଚାହୁଁଛନ୍ ବେଲେ ବି କରିପାରବେ। ବାକି ଆମର୍ ବରାଟା ଇହାଦେ ପୁରା ପରଫେକ୍ଟ ହିସାବେ ରେଡ଼ି ହେଇଛେ। ଇହାଦେ ଇ ସବୁକେ ମୁଇଁ ଗୁଟେ ଜାଗାରେ ଇଟା କାଢ଼ି ଦେଇଛେଁ। ଚାଲୁନ୍, ଇଟାକେ ଆମେ ଗରମ ଗରମ ସର୍ଭ କର୍ମା। ଗରମ ଗରମ ଖାଇଲେ ଏଖା ଇ ଭଜାଟା ବହୁତ ଭଲ୍ ଲାଗ୍ସି। ଭାତ୍ ସାଙ୍ଗେ ଇଟାକେ ଏନ୍ଜୟ କରୁନ୍। ଇଟା ହେନ୍ତା ସାଧା ଖାଇଲେ ବି ବହୁତ ଭଲ୍ ଲାଗ୍ବା। 4 ବଜେ ସ୍ନାକ୍ସରେ ବି ଇଟାକେ ଆରାମସେ ଏନ୍ଜୟ କରିପାରବେ। ବହୁତ ଟେଷ୍ଟି ଆଉ ହେଲ୍ଦି ରେସିପିଟେ ମୁଇଁ ଆଜକା ଆପଣମାନକର୍ ସାଙ୍ଗେ ସେୟାର କରିଛେଁ। ଥରେ ଏଇ ମୁନଗା ବରା ଏନ୍ତା କରି ବନେଇ ଦେଖୁନ୍ ଆଉ କେନ୍ତା ଲାଗ୍ବା ଯେ ଆପଣକର୍ ଭାବନାଟା ମୋର୍ ସାଙ୍ଗେ ସେୟାର କରବେ। ପ୍ଲିଜ୍, ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର କରବେ ଆଉ ମୋର୍ ଚ୍ୟାନେଲ୍ କୋଶଲି ସ୍ୱାଦକେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିକରି ଅଲ୍ ବଟନ୍‌ରେ କ୍ଲିକ୍ କରବେ ବେଲେ ଆଗକେ ଯେନ୍ ମୁଇଁ ରେସିପି ମାନେ ଦେମି, ତାର୍ ନୋଟିଫିକେସନ୍‌ଟା ଆପଣମାନେ ଆଘ ପାଇପାରବେ। ହଉ, ରହେଲି, ଜୁହାର। ଫିର୍ ଭେଟ୍ ହେମା ଆର୍ ଗୁଟେ ନୂଆ ରେସିପିରେ।